ଜୟ ମା ସମଲେଇ, most welcome to my new vlog. ଆରୁ ଆଜିର୍ ବ୍ଲଗ୍ ତି ଚାଲ ଆମେ ଯିମା ଆମର୍ ଧାନ୍ କାଟି। ଆରୁ କେନ୍ତା କରି କାଟସତ୍ ଧାନ୍, କେନ୍ତି କାଟସତ୍, ସବୁ କଣ୍ଟିନ୍ୟୁ ଦେଖାମି ବ୍ଲଗ୍‌ରେ। ତ କଣ୍ଟିନ୍ୟୁ ଲାଗି ରହ ବ୍ଲଗ୍‌ରେ। ଚାଲ ଏବେ ଯିମା ଡଲି ପାଖ୍‌କେ ଆମର୍, ଆର୍ ତମକେ ଦେଖାମି କେନ୍ତା କରି ଧାନ୍ କାଟସତ୍ ଯେ। ତ ଚାଲ ଯିମା ଏବେ ଡଲି ପାଖ୍‌କେ ଆମର୍। ମୁଇଁ ତ ଖେତ୍‌କେ ଏକା ପଲେଇ ଆସିଛେଁ, ତ ପାଖେ ଏକା ଅଛେ ଆମର୍ ଡଲି। ତ ଚାଲ ଯାଉଛେଁ ଡଲି ପାଖ୍‌କେ, ତମକେ ଆର୍ ଦେଖଉଛେଁ। ତ ଦେଖ, ମୁଇଁ ଫାଇନାଲି ପହଞ୍ଚି ଯାଇଛେଁ ଆମର୍ ଡଲି ପାଖ୍‌କେ, ଆରୁ ମୋର୍ ପଛଆଡ଼େ ଅଛେ ଏଇଟା ଦେଖ ଧାନ୍। ତ ଚାଲ ଏବେ ମୁଇଁ କେନ୍ତା କରି କାଟ୍‌ମି, କାଣା କର୍‌ମି, ତ କଣ୍ଟିନ୍ୟୁ ଦେଖାମି। ଚାଲ ତମକେ ବ୍ୟାକ୍ କ୍ୟାମେରାରେ ଫେର୍ ପାର୍ ଦେଖି ଦଉଛେଁ ଆମର୍ ଡଲିର୍ ଧାନ୍‌କେ। ତ ଦେଖିପାରୁଥିବ, ଧାନ୍‌ଟା ହେଇଗଲାନା, ସେଥିର୍ଲାଗି ତ କାଟ୍‌ବାକେ ହିଁ ପଡ଼ବା। ଦେଖିପାରୁଥିବ, ପୁରା ସେ ଆଡ଼ୁ ସେ ପତେ ଆଡ଼େ ଖରାରେ ଏନ୍ତେ ଦିଶୁଛେ କାଟ୍‌ଲା ପୁରା। ଆରୁ ଇନ ଧାନ୍ ଅଛେ, ଦେଖିପାରୁଥିବ ଏନ୍ତା। ଆରୁ ଇନ ଅଛେ ଇଲା, ଇ ଭିତରୁ ଯେନ୍‌ଟା ବି ଗୁଟେ ବେଟ୍‌ବାଟେ ଆର୍ କାଟ୍‌ବାଟେ। ତ ଇଟା ଏକା ମୁଇଁ ବେଟ୍‌ବି, ମୋର୍ ଫେଭରେଟ୍ ଏ ଇଏ। ତ ଚାଲ ଏବେ ଯିମା କାଟ୍‌ମା ଆର୍ ଦେଖାମା ତମକେ ବ୍ୟାକ୍ କ୍ୟାମେରାରେ। ତ ଚାଲ ଯିମା ଏବେ କାଟ୍‌ମା ଧାନ୍ ଆର୍ ଦେଖାମା ତମକେ କେନ୍ତା କରି କାଟ୍‌ସନ୍ ଧାନ୍ ଆର୍ କେନ୍ତା କରି ରଖ୍‌ସନ୍। ତ କଣ୍ଟିନ୍ୟୁ ସବୁ ଦେଖାମି ତମକେ, ଚାଲ ବ୍ଲଗ୍ ତି ଜୁଡ଼ି ରହ। ଏବେ କାଟ୍‌ମା। ତ ଦେଖିପାରୁଥିବ, ଧାନ୍ କାଟି ସାରଲା ପରେ ଏନ୍ତା ରଖ୍‌ସନ୍ ଧାନ୍‌କେ। ଆରୁ ଇଟାକେ କରପା ବୋଲି କହେସନ୍ ଆମର୍ ଆଡ଼େ, ତମର୍ ଆଡ଼େ କାଣା କହେସ ତ କମେଣ୍ଟ କରି କରି ବତାବ। ତ ଦେଖିପାରୁଥିବ, ଏନ୍ତି ରଖ୍‌ସନ୍, ଭରା ବାନ୍ଧବାଟେ ଆର୍ ନେବାଟେ ହେ, ଆର୍ ଖଲାରେ ରଖିକିନା ତାପରେ ଧାନ୍ ମଡ଼ାବାଟେ। ଦେଖିପାରୁଥିବ ଏନ୍ତା କରପା। ଆରୁ ଏବେ ଏଡ଼କି ଖନ୍ କାଟିଦେଲୁ ନା, ଦେଖିପାରୁଥିବ, ଏଡ଼କି ଖନ୍ କାଟି ସାରିଦେନୁ। ତାପରେ ମୁଇଁ ଇଟା ଦେଖଉଛେଁ ତମକେ, ଏଡ଼କି ଖନ୍ କାଟିଛୁଁ। ତାପରେ ଏବେ ଇଆଡ଼ୁ କାଟ୍‌ମୁ ଫେର୍ ଇଆଡ଼େ। ତ ଇଟା ତ ଦେଖିପାରୁଥିବ, ଆମେ ଧାନ୍ କାଟି ସାରିଦେନୁ, ଆର୍ ଖଣେକ୍ ଏକା ଅଛେ, ଦେଖିପାରୁଥିବ ଇଆଡ଼େ। ତ ଦେଖିପାରୁଥିବ, ଏତେ ସରିଗଲା, ଆରୁ କମ୍ ଏକା ଅଛେ ଏଦେ। ତ କାଲି ସକାଲୁ ସରିଯିବା ଆମର୍ ଧାନ୍ କଟା। ତ ଆରୁ ଇନେ ଛୋଟିଆ ଡ୍ୟାନ୍ସ ଗୁଟେ ହଉଛେ, ତମକେ ଟିକେ ଦେଖେଇ ଦେସି। ଦେଖିପାରୁଥିବ, ଇଟା ବଙ୍କ୍ ମାନେ ଡ୍ୟାନ୍ସ କରୁଛନ୍, ଆମର୍ କରପା ରଖିଥିଲା ଉପରେ, ଆରୁ ମାନେ ବିଛି ବୁଛା ଦଉଛନ୍, ଇମାନଙ୍କର୍ ଡ୍ୟାନ୍ସ ସେଟା। ଦେଖିପାରୁଥିବ କେନ୍ତା ଡ୍ୟାନ୍ସ କରୁଛନ୍। ଦେଖ କେନ୍ତା ଡ୍ୟାନ୍ସ କରୁଛନ୍, ମାନେ କାଣା କାଣା କିରା ପତଙ୍ଗା ଖଉଛନ୍ ଆରୁ ଆମର୍ ଧାନ୍‌କେ ଏକା ବିଛି ଦଉଛନ୍। ତ ଚାଲ, ଆଜିର୍ ବ୍ଲଗ୍‌ରେ ଏତେ ହିଁ ଥିଲା। ବ୍ଲଗ୍ ଭଲ୍ ଲାଗଲା ତ blog like, share, subscribe and comment. Next vlog ତକ୍ ଟାଟା, ବାଏ ବାଏ।